ମୋର୍ ଦାଦାମାନେ ମାଛ୍ ଧରବାର୍ ଲାଗି ଆସିଥିସନ୍, ମୁଇଁ ବି ମାଛ୍ ଧରବାର୍ ଲାଗି ପଲେଇ ଆସି। ଗଲା ବେଲେ ଜଗା ଭଞ୍ଜା ଆଉ ମୁଇଁ ଏନ୍ତା ଜିନିଷ୍ ଗୁଟେ ରୋଡ୍ ସାଇଡ୍‌ରେ ଦେଖନୁ, ଦେଖିକରି ତ ବିଶ୍ୱାସ ନାଇଁ କରୁଥେଁ। ହେଲୋ ଗାଇସ୍, ସଭେ କେନ୍ତା ଅଛ? ଭଲରେ ଥିବ, ଆଉ ମୁଇଁ ବି ଭଲରେ ଅଛେଁ। ଚାଲ ଆଜକା ଜଗା ଭଞ୍ଜା ସାଙ୍ଗେ କେନକେ ଯାଉଛେଁ ମୋର୍ ଟେନାର୍‌କେ ଧରିକରି, ଲାଷ୍ଟ ତକ୍ ଦେଖ, ଜାନବ। ମୋର୍ ଇ ଟେନାର୍‌କେ ଖାଲି ବହୁତ ଦିନୁ ଥରେ ଥରେ ଖାଲି ବାହାର କରସିଁ, କାଁ କରବ, ଫ୍ୟାମିଲି ମେମ୍ବର ହେ, ଛାଡ଼ି ନି ହୋଇ। ଏନ୍ତା ରାସ୍ତା, ଏନ୍ତା ଏନ୍ତା ଝରନ୍ ଦୁଇ ତିନିଟା ପାର କରି ସାରଲା ବାଦ ଫେର୍ ପଲେଇ ଆଏସୁଁ ପିଚୁ ରାସ୍ତା ଖାଲ ଢିପ୍ ବାଗିର୍ ଥିନ୍। ଆଉ ଇଟା ଆମେ କେନକେ ପଲେଇ ଆସ୍ନୁ, ତମେ ମନେ ଜାନି ପାରୁଥିବ ନ। ଆମେ ଆସିଛୁଁ ବାଘଝରନ୍ ଡ୍ୟାମ୍। ଡ୍ୟାମ୍ ଉପରକେ ଚଢ଼ଲା ପରେ ତ ଏନ୍ତା ତେଜ୍ ପବନ ହାୱା ମାରୁଥିଲା ଯେ ଗାଇସ୍, ମୁଇଁ ଆଉ ଜଗା ଭଞ୍ଜା ଉଡ଼ି ଯାଇଥିନୁ ନ। ଆମେ କେଁ କନା ଏନକେ ଆସିଛୁଁ ଯେ ଚାଲ ଆଗକେ କହୁଛେଁ। ବାଘଝରନ୍‌ର ଡ୍ୟାମ୍‌ରେ ଖରା ମାସ ଲାଗି ପେନ୍ ଅଟି ଯାଇଛେ ଗାଇସ୍, 3 ଦିନ ହେଲାନ ଗାଁ ବାଲେ ମାଛ୍ ମାରୁଛନ୍। ସେଥିର୍ ଲାଗି ମୋ ଦାଦା ମାନେ ବି ମାଛ୍ ମାରବାର୍ ଲାଗି ଆସିଛନ୍। ହେଲେ ଘରେ ଜାଲ୍ ଭୁଲି ଯାଇଥିଲେ ବେଲକେ ଜଗା ଭଞ୍ଜା ଆଉ ମୁଇଁ ଆନି ଦେଇଥିସୁଁ। ଆଉ ଇଆଡ଼େ ମୋର୍ ଦାଦା ମାନେ ଝୁରି ବେଟୁଛନ୍। ଆଉ ଇ ବାବୁକେ ଚିହ୍ନି ତ, ଇଟା ହଉଛେ ଆମର୍ ଗାଁର ବଡ଼ ଖିଲାଡ଼ି। ଇତାର୍ ସକଲକେ ନି ଯାଅ, ଇତାର୍ କାରନାମାକେ ଦେଖବ, ଯେନ୍ତା ଜାଗାରେ ଝୁରି କକରା ଥାଉ, ଇତାର୍ ହାତୁ ବହଞ୍ଚି କରି ଯାଇ ନି ପାରେ। ଏତେ ସେର୍ ଦେଖ, 10-15 ମିନିଟ୍ ହେଇଛେ ଆଉ 2 କେଜି ଧରି ପକାଲେନ। ପାରେକେ ଡ୍ୟାମ୍ ଉପରକେ ଦେଖିନିଅ, କେତେ ଭିଡ଼ ଅଛନ୍ ମାଛ୍ ଧରବାର୍ ଲାଗି, ଚାଟି ଭଲିଆ ଦିଶୁଛନ୍ ସଭେ। ତାପରେ ଗାଇସ୍, ଜଗା ଭଞ୍ଜା ଆଉ ମୁଇଁ ଘରକେ ଗଲା ବେଲେ ବାଟେ ଦେଖବାର୍‌କେ ପାଏସୁଁ ରୋଡ୍ ସାଇଡ୍ ଥିନ୍ ତିନ୍ ତିନ୍‌ଟା 500 ଟଙ୍କା ରୋଡ୍ ସାଇଡ୍‌କେ ଫିକି ଦେଇଥିଲା। ହଁ, ତିନ୍ ତିନ୍‌ଟା 500 ଟଙ୍କା ନି କହେବ କାଇଁ, ଇହାଚୁନ୍‌ର ସିଜନ୍‌ରେ ଦେଶୀ କୁକୁଡ଼ା ଯେନ୍ ରେଟ୍ ଅଛେ, ନୁରଲେ ନି ମିଲବାର୍। ତାପରେ ଘରକେ ଆସିଗନା ଗାଇସ୍, ମୋର୍ ମା ଆନି ଦେଇଥିଲା ଖେତୁ ଚାହାଁର୍ ତ ମୋର୍ ଭଞ୍ଜା ଗିନାରେ ଆନିଗନା ଖାଉଥିସନ୍, ମୁଇଁ ବି ଲୁଟି ଆନିଗନା ଗପ ଗପ ଖାଇଦେସି। ଆଉ ମୋର୍ ଭଞ୍ଜାର ଖାଇବାର ରକମ୍ ଦେଖ, ଇ ବ, ବ, ବ। ये क्या हो गया?